ଜୁହାର, କେନ୍ତା ଅଛନ୍ ଆପଣ ମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜ୍ ମୁଇଁ ବନାବି ଇଡଲି, ଆଉ ଇଟା କିନି ସୁଜିର ଇଡଲି ବନାବି, ଆଉ ବହୁତ ଜଲଦି ବନିଯିସି। ବେଲେ ଚାଲୁନ୍ ଫେର୍ ଦେଖମା ମୁଇଁ କେନ୍ତା କେନ୍ତା ବନାବି ସୁଜିର ଇଡଲି। ଏଟା ଗୁଟେ ମୁଇଁ ଗିନା ନେଇଛେଁ, ଆଉ ଗିନା ଥିକେ ଏଟା ସୁଜି ବହରଉଛେଁ। ଏଟା ପତଲା ସୁଜି ଏ, ଆଉ ଯଦି ମୁଟା ସୁଜି ଅଛେ ବେଲେ କିନି ଏଟାକେ ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ, ମିକ୍ସଚର ଥି ଟିକେ ଚଲେଇ ଦେବେ ବେଲେ ଟିକେ ପତଲା ହେଇଯିବା। ପତଲା ସୁଜି ଏଟା ଟିକେ ଭଲ୍ ହେସି ମୁଟା ସୁଜିନୁ। ବେଲେ ଏଇଟା ମୁଇଁ ଦୁଇ ତିନ୍ ଥର ବହରାଲିନ, ମାନେ ଇ ଗିନା ଥିକେ 1.5-2 ଗିନା ହେଇଯିବା, ହେ ହିସାବର ଅନ୍ତଜିଆ ଦେଇଛେଁ। ଆଉ ଏଇଟା ମୁଇଁ ଟିକେ ସୁଜି ଥିକେ ଦହି ଟିକେ ମିଶେଇ ଦଉଛେଁ। ଆଉ ଇଟା ଦହି ନି ଦେଲେ ବି ଭଲ୍ ବନସି। ଖାଲି ସୁଜିକେ ବି ପାଏନ୍ ଦେଇକରି ଏନ୍ତା ଗୁଲଲେ ବି ଭଲ୍ ବନସି, ଭଲ୍ ଲାଗ୍ସି ବି। ବେଲେ ଯେନ୍ ମାନେ ଦହି ନି ଖାଆନ୍ କିନି, ଏନ୍ତା ଖାଲି ସୁଜିକେ ବି ବନେଇ ପାରବେ। ବହୁତ ଲୋକ୍ ଦହି ନି ଖାଆନ୍, ଆଉ ମୁଇଁ ବି ଏନ୍ତା ବନାସି। ଆଉ ଇଟା ଦହି ଆଉ ସୁଜିକେ ଟିକେ ମିଶେଇ ଦଉଛେଁ ସୁଖା ସୁଖା, ଆଉ ସେନୁ ପାଏନ୍ ଦେମା ଜାନିକିରି, ବେଲେ ଇଟା ଟିକେ ଭଲ୍ କରି ମିଶି ଯାଉ। ଆଉ ପାଏନ୍ କେ କିନି ଏକା ସାଙ୍ଗେ ନି ଦଉଁ, ଟିକେ ଟିକେ କରିକିରି ଦେମା। ଟିକେ ଟିକେ କରିକିରି ଦେଲେ ଭଲ୍ କରି, ମାନେ ମିଶବା କହ, ଆଉ ଯେତ୍କି ଯେନ୍ତା ଦରକାର ହେ ହିସାବର ଦେଇ ହେବା। ଆଉ ଏକା ସାଙ୍ଗେ ଦେଲେ ଝୋଲ୍ ବି ହେଇଯିବା, ମାନେ ଖୋବ୍ ହେଇଯିବା ପାଏନ୍ଟା। ବେଲେ ଏନ୍ତା ମୁଇଁ ଟିକେ ଟିକେ କରି ପାଏନ୍ ଦେଇକିରି ଏଟାକେ ଗୁଲମା, ଭଲ୍ କରି ଘାଣ୍ଟମା, ମିଶେଇ ଦେମା। ଆଉ ଇଟା ମୋର୍ ପୁରୁନା ଭିଡିଓ ଏ, ପୁରୁନା ଭିଡିଓ କହିଲେ କିନି ଇ ଗଲା ବୁଧବାର ଗୁରୁବାରର ଭିଡିଓ ଏ। ବେଲେ ମୁଇଁ ଭାବଲି କି ହେଟା ପୁରୁନାଟା ରହିଯାଉଛେ, ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି କହେଲି। ଆଉ ଆଏଜ୍ ଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଆନିଛେଁ ଇ ଭିଡିଓକେ। ବେଲେ ଇଟାକେ କିନି ଏନ୍ତା ପାଏନ୍ ଦେଇକିରି, ବେଶୀ ପାଏନ୍ ନି ଦଉଁ, ଯେନ୍ତା ଥଲଥଲିଆ ହେବା ହେ ହିସାବର ପାଏନ୍ ଦେମା। କାଏଁଯେ କି ସୁଜିଟା ଟିକେ ପାଏନ୍ ପିଇବା ବେଲେ ଫେର୍ ଟିକେ ଫୁଲିଯିବା, ବେଲେ ଜାନିକିରି ଫେର୍ ପଛେ ଦେମା ନ। ଆଉ ଏନ୍ତା ଥଲଥଲିଆ ହିସାବ ହେଇଗଲେ ଇଟାକେ ଏନ୍ତା ଢାବନି ଗୁଟେ ଢାବିକିରି ଟିକେ ବେଲେ ରଖିଦେମା। ଆଉ ଇଆଡ଼େ ମୁଇଁ ଗୁଟେ କଢ଼େଇ ଚୁହ୍ଲାଥି ବସେଇଛେଁ। ଆଉ ଚୁହ୍ଲା ଥିକେ, ମାନେ କଢ଼େଇଟା ଟିକେ ଗରମ ହେଇଗଲେ ଚୁହ୍ଲା ଥିକେ କୁଛେଁ ଗ୍ୟାସ୍ ଥିକେ। ଆଉ ଏଇଟା ଦେଇଦେବି ମୁଇଁ ମୁଫଲି, କଞ୍ଚା ମୁଫଲି ଏଇଟା। ଆଉ ମୁଫଲିକେ ଦେଇକିରି କିନି 2 ମିନିଟ୍ ଲେଖେ, 2-3 ମିନିଟ୍ ଏନ୍ତା ଭାଜମା ସୁଖା। ଟିକେ ବାଗିରି ମିଡିୟମ୍ ଥି ରଖିଛେଁ ମୁଇଁ ଗ୍ୟାସ୍କେ। ଆଉ ଭାଜି ଦେମା, ଯେନ୍ତା ଟିକେ ତାର୍ ଟିକେ ସୁଖା ସୁଖା, ମାନେ କଞ୍ଚା ପଣ୍ଡା ଯେନ୍ତା ଟିକେ ଭାଗି ଯିବା, ଯେନ୍ତା ଛାଲି ମାନେ ଟିକେ ନି ବାହାରି ଯିସି କେଁ, ହେତ୍କିରେ ଭାଜମା। ମାନେ ହାତେ ଟିକେ ରମଦେଇ ଦେଲେ ଯେନ୍ତା ଛାଲିଟା ବାହାରି ଯିସି, ହେ ହିସାବର ଟିକେ ସେକି ହେଇଯିବା। ଆଉ ଚଟନି ବନାମା ବେଲେ ବଢ଼ିଆ ଲାଗ୍ସି ଇ ମୁଫଲି ଚଟନି। ଆଉ ଏଇଟା ଜଲ୍ଦି ହେଇଯିସି, ଆଉ ମୁଫଲିଟା କିନି ସବୁବେଲେ ଘରେ ଥିସି ଦେଖବ। ନଡ଼ିଆ ନୁଡ଼ିଟା ତ ଟାଇମ୍ ଲାଗ୍ସି, ଆନ ମାନେ ଇଏ କର, ବେଲେ ମୁଇଁ ଏଥିର୍ଲାଗି ମୁଫଲି ଚଟନି ପ୍ରାୟ ବନାସି, ଜଲ୍ଦି ହେସି କହିକିରି। ଆଉ ଏଇଟା ଟିକେ ସେକି ହେଇଗଲେ ଏନ୍ତା ତାର୍ ଛାଲିଟା ବାହାରି ଯାଉଥିଲେ, ଏଟାକେ ଗୁଟେ ଥାଲି ଥିକେ ମୁଇଁ ଅଲଗେଇ ଦେବି ଏଖେନ୍। ଏଟା ଗୁଟେ ଥାଲି ଥିକେ ଅଲଗେଇ ଦେବି, ଆଉ ତାର୍ପରେ ଫେର୍ ଇ କଢ଼େଇକେ ବସାବି ଚୁହ୍ଲା ଥିକେ। କଢ଼େଇଟା ତ ଗରମ ଅଛେ, ଯେନ୍ ଗୁଣା ଗୁଣି ଅଛେ ଟିକେ ସଫା କରିଦଉଛେଁ। ଆଉ ଏଖେନ୍ ଟିକେ ତେଲ୍ ଦେଇଦେବି, ଟିକେ ବାଗିର୍ ତେଲ୍ ଦେବି। ଆପଣମାନେ ଯେନ୍ ତେଲ୍ ଖାଏସନ୍ ହେ ତେଲ୍ ଦେବେ, ଇଟା ନଡ଼ିଆ ତେଲ୍ ଏ। ଆଉ ନଡ଼ିଆ ତେଲ୍ ଆମେ ଖାଏସୁଁ, ଇନେ ମିଲ୍ସି ବେଲେ ଖାଏସୁଁ, ଆଉ ଭଲ୍ ବି ଏ, ଖାଏବାର୍ କଥା। ଖାଏବାର୍ ନଡ଼ିଆ ତେଲ୍ ଗୁଟେ ଅଲଗା ଆଏସି। ଇ ଯେନ୍ ଆମେ ଘରେ ମାଖସୁଁ ଘସୁଁ ହେ ତେଲ୍ ନୁହେଁ। ଆଉ ଏଥିକେ ମୁଇଁ ଏଖେନ୍ ଦେଇ ଦଉଛେଁ ବିରି ଦାଏଲ୍। ଇଟା ଫାଲ୍ ବିରି ହେଲେ ବି ଭଲ୍ ଲାଗ୍ସି, ଆମନେ ନାଇଁନ ବେଲେ ମୁଇଁ ଗୁଟା ବିରିକେ ଦେଇଦେଲି ଇଟା। ଆଉ ବିରି, ଆଉ ଇଟା ମୁଇଁ ଏଖେନ୍ ଦେଇଦେବି ଟିକେ ଚନା ଦାଏଲ୍। ଚନା ଦାଏଲ୍ ବି ଟିକେ ବଡ଼ ଚାମୁଚ୍ ଥି ଚମଚେ ଯେନ୍ତା ହେବା ହେ ହିସାବର ଦେଇ ଦେଇଛେଁ। ଆଉ ଇଟା ଟିକେ ବାଗିର୍ ଭାଜି ଦେମା, ଟିକେ ଟିକେ ଭାଜି ଦେମା। ବେଶୀ ତ ନି ଭାଜୁଁ, ପୁରା ଯେନ୍ତା ଟିକେ କଲର୍ ଚେଞ୍ଜ ହେଇ ଆଇବା ହେ ହିସାବର ଭାଜମା। ଆଉ ଏଥିକେ ମୁଇଁ ଏଖେନ୍ ଦେବି ଲେସୁନ୍, ଚାର୍ ପାଞ୍ଚ କଲି ଲେସୁନ୍ ଇଟା ମୁଇଁ ଛୁଲିକି ରଖିଛେଁ, ଇଟା ଦେଇଦେବି। ଆଉ ଏଥିକେ ଫେର୍ ଦେଇଦେବି କଞ୍ଚା ମିର୍ଚା, କଞ୍ଚା ମିର୍ଚା ଦୁଇଟା ବାଗିର୍ ଦେବି। କଞ୍ଚା ମିର୍ଚା ଟିକେ ଚଟନିଟା ଟିକେ ଚଟପଟା ଜଲୁଥିଲେ ଭଲ୍ ଲାଗ୍ସି। ବେଲେ ମୁଇଁ ଦୁଇଟା ମିର୍ଚା ବି ଦେଇ ଦଉଛେଁ, ଆଉ ଏଟାକେ ଟିକେ ଭାଜି ଦେମା ଫେର୍, ମାନେ ଯେନ୍ତା ଇ ସବୁ ଭାଜି ହେଇଯିବା ହେ ହିସାବର। ଆଉ ମୁଇଁ ଟିକେ କିନି ଜିରା ଦେବାଟା ଭୁଲି ଯାଇଥିଲି। ଯେତେବେଲେ ତେଲ୍ ଦେଲି ହେତ୍କି ବେଲେ ମୁଇଁ ଜିରା ଟିକେ ଦେଇଥିତି, ସେ ମୁଇଁ ଭୁଲି ଯାଇଥିଲି, ବେଲେ ଏଖେନ୍ ଦେଇଦେବି ଏଟାକେ, ଜିରା ଟିକେ ବି ଦେଇଦେବି। ଜିରାକେ ଆଘୁନୁ ଦେବାର୍ କଥା, ଫୁଟନ୍ ମାନେ ଫୁଟଲା ବେଲେ ଦେବାର୍ କଥା, କିନ୍ତୁ ତାର୍ ଟେଷ୍ଟଟା ଭଲ୍ ଲାଗ୍ସି। ବେଲେ ମୁଇଁ ଏଖେନ୍ ଏଇଟା ଟିକେ ଭାଜି ହେଇଯିବ, ଦେଇଦେବି। ଆଉ ପଛେ ଦେଲେ ବି କିଛି ନି ହେ, ଭାଜି ହେଇଯିବା। ଏଇଟା ସବୁ ଶୁଖା ଶୁଖା ଜିନିଷ୍ ହେ, ବେଲେ ପଛେ ଦେଲେ ବି ଚଲବା କହ। ଜିରାଟାକେ ତ ବେଶୀ ବେଲ୍ ଭାଜି ନି ଲାଗେ। ହେଲେ ଜିରା ଟିକେ ଦେଇ ଦଉଛେଁ ଗୋଟାଟା। ଆଉ ଆପଣମାନେ ନି ଭୁଲବେ, ଥରେ ଦେଖବେ, ତାର୍ ପରେ ହିଁ କରବେ। ବେଲେ ଆଘୁନୁ ଜିରାକେ ଦେବେ। ଆଘୁନୁ ଦେଲେ ବି ଚଲସି, ପଛେ ଦେଲେ ବି କିଛି ଖରାପ ନି ଲାଗେ, ଭଲ୍ ଲାଗ୍ସି। ଏଇଟା ତ ବାଟମା। ଆଉ ଏଇଟା ହେଇଗଲାନ ଦେଖ, ଦାଏଲ୍ ଆଉ ଦାଏଲ୍ ମାନଙ୍କର କଲର୍ ଚେଞ୍ଜ ହେଇଗଲାନ, ମିର୍ଚା ମୁର୍ଚି, ଲେସୁନ୍ ଲୁସୁନା ସବୁଟା ଟିକେ ଟିକେ ସେଁକି ହେଇଗଲାନ ଭଲ୍ କରି। ଆଉ ମୁଇଁ ଏଖେନ୍ ଗ୍ୟାସ୍ ବନ୍ଦ କରି ଦଉଛେଁ, ଆଉ ଏଇଟା ଟିକେ ଥଣ୍ଡା ହଉ। ଆଉ ମୁଫଲିକେ ଏନ୍ତା ରମଦି ଦେମା, ଏନ୍ତା ରମଦି ଦେମା ଆଉ କିନି ଇ ଛନକେଇ ଦେବ କି ଠୁକି ଦେବ ହେଲେ କିନି ତାର୍ ଛାଲିଟା ବାହାରି ଯିସି। ଆଉ ସବୁ ତ ନି ବାହାରେ, ଯେନ୍ତି ଯେନ୍ତା ଥିସି ନ, ଯେ ଝାଟେ ଚଲବା। ଆଉ ଏଇଟାକେ ଏଖେନ୍ ମିକ୍ସି ଥି ଦେଇ ଦେଇଛେଁ। ଆଉ ଯେନ୍ ଭାଜିକି ରଖିଥିଲି କିନି ଚନା ଦାଏଲ୍ ଯେନ୍ ଭଜା, ହେଟା ବି ଦେଇଦେଲି। ଆଉ ଟିକେ ନୁନ୍ ଦେଇଦେବି ଆଉ ଟିକେ ପାଏନ୍ ଦେଇକିରି କିନି ଏଟାକେ ବାଟି ପକାବି। ଆଉ ଟେଷ୍ଟ ଲାଗି ଆପଣମାନେ କିନି ଏଥି ତେତେଲ୍ ଟିକେ ଦେଲେ ବି ଭଲ୍ ଲାଗ୍ସି ଯେ ମୁଇଁ ନି ଦେବାର୍, ଆମନେ ତେତେଲ୍ ନିନ। ଆଉ ହେଇ କଢ଼େଇ ଟିକେ କିନି ମୁଇଁ ହେଇ ଚନା ଦାଏଲ୍, ସୋରଷୋ ଆଉ ବିରି ଦାଏଲ୍ ଟିକେ ଭାଗିରି ଭାଜିଛେଁ ଦେଖ। ହେଇ କଢ଼େଇ ଟିକେ, ହେ ଯେନ୍ କଢ଼େଇ ଟିକେ ମୁଇଁ ଭାଜିଥିଲି, ହେଥିର୍ ଲାଗି ମୁଇଁ ନି ଦେଖାଲି ଫେର୍ ଭଲ୍ କରି। ଆଉ ଏଇଟା ଚନା ଦାଏଲ୍, ବିରି ଦାଏଲ୍ ଆଉ ସୋରଷୋ ଏ, ଜିରା ନି ଦେଇ ଏଖେନ୍। ଟିକେ ଟିକେ ଦେଇଛେଁ ନାଁଟା। ଆଉ ହେଇ ପ୍ରୋସେସ୍ ଏ ଫେର୍ ହେଇ ତେଲ୍ ବସେଇଥିତି, ହେଥିର୍ ଲାଗି ମୁଇଁ ନି ଦେଖାଲି, ସିଧା ଭାଜବାଟା ଦେଖେଇଦେଲି। ଆଉ ଏଥିକେ ମୁଇଁ ଏଖେନ୍ ମିର୍ସିଙ୍ଗା ପତର୍ ଯୁଡ଼େ ଫେର୍ ଦେବି। ମିର୍ସିଙ୍ଗା ପତର୍ ଫୁଟନ୍ ଥି ଦେଲେ ଭଲ୍ ଲାଗ୍ସି, ଏନ୍ତା ଇଏ ବନେଇଥିଲେ। ଆଉ ଇଟା ଜରୁରୀ ନୁହେଁ, କିନ୍ତୁ ଟେଷ୍ଟ ଲାଗି ଟିକେ କରଲେ ଭଲ୍ ଲାଗ୍ସି, ମାନେ ଭଲ୍ ଟେଷ୍ଟ ଆଏସି। ଆଉ ଇଟା ଦେଇଦେଲି ଏଥିକେ ମିର୍ସିଙ୍ଗା ପତର୍, ଆଉ ଟିକେ ବାଗିର୍ ଭାଜି ଦଉଛେଁ। ଆମେ ଘରେ ଖାଏମା ବେଲେ ଘରର୍ ଲୋକକେ ଟିକେ ଭଲ୍ କରି ଖାଏବାର୍ ଲାଗି, ଭଲ୍ ସ୍ୱାଦ୍ ପାଏବାର୍ ଲାଗି ଇ ସବୁ ତ ଟିକେ କରିକେ ଲାଗ୍ସି, ଟିକେ ଟିକେ ଛୋଟ୍ ଛୋଟ୍ କାମ୍ ମାନେ। ବେଶୀ ଏ ଲାଗ୍ସି, କିନ୍ତୁ ଖାଏଲା ବେଲେ ବହୁତ୍ ଭଲ୍ ଲାଗ୍ସି। ଗ୍ୟାସ୍ ବନ୍ଦ କରିଦେଲିନ, ଆଉ ମୁଇଁ ଏଥିକେ ଟିକେ ଧନିଆ ପତର୍ କାଟିଦେବି। ଧନିଆ ପତର୍ ଥିପେ ବାଗିର୍, ଥିପେ ବାଗିର୍ ବୋଇଲେ କିନି କମ୍ ଅଛେ, ହେଥିର୍ ଲାଗି କହୁଛେଁ ଥିପେ ବାଗିର୍। ଆଉ ଟିକେ ବାଗିର୍ ଧନିଆ ପତର୍ ଏଥିକେ ଏଖେନ୍ କାଟିଦେବି, ଗ୍ୟାସ୍ ବନ୍ଦ କରି ସାରିଲା ପରେ। ଇଟାକେ ତ ଭାଜିକେ ଯେ ନି ଲାଗେ, ବେଲେ ଇଟା ଗରମ୍ ଥି କେନ ସେଁକି ହେଇଯିବା। ଆଉ ଇଟା ହେଇଗଲା ରେଡି। ଆଉ ଇଟାକେ ମୁଇଁ ଅଲଗେଇ ଦଉଛେଁ ଗୁଟେ ଚୁଲ୍ହା ଥି, ଆଉ ଇଟା କିନି ଇଡଲିର ଛାଞ୍ଚ ଥିକେ ମୁଇଁ ପାଏନ୍ ଦେଇ ଦେଇଛେଁ, ଆଉ ବସେଇ ଦେଇଛେଁ, ମାନେ ଟିକେ ତପୁଥାଉ କହିକିରି। ଆଉ ବାବୁ କେନ୍ସିଟା କରୁଥିଲେ କିନି ହେନ୍ତା ଆଏସି ଆଉ ଡାକି ନେଇଯିସି, ମା ଦେଖବ, ଆସି ଦେଖି, ଦେଖି, ଦେଖି କହେବା। ଆଉ ସେ ଦେଖବ ହେନ୍ତା ନି ଜାନେ, ବାବୁ ବନେଇଛେ, ଦେଖି, ଦେଖି କହେସି। ଆଉ ଏଇଟା ମତେ ଦେଖେଇ ନେଇଛେ। ଆଉ ପାଏନ୍ଟା ଏଦି ତପୁଥାଉ। ଆଉ ଏଖେନ୍ ଆମେ ଇ ଛାଞ୍ଚ ମାନକେ, ଇଡଲି ଛାଞ୍ଚ ମାନକେ ଟିକେ ଟିକେ ତେଲ୍ ଲଗେଇଦେମା। ଯେନ୍ ତେଲ୍ ଖାଏସନ୍ ହେ ତେଲ୍ ଲଗାବେ। ଆଉ ଏଇଟା ମୁଇଁ ଗୁଟେ ରୁଆ ଟିକେ ବାଗିର୍ ନେଇଛେ, ରୁଆ ଟିକେ ଟିକେ କିନି ଏନ୍ତା ଟିକେ ତେଲ୍ ନେଇକିରି ସବୁଥି ସୁଆଁରି ସୁଆଁରି ଦେବି ଇ ଛାଞ୍ଚ ମାନକେ, ହେଲେ ଭଲ୍ ନି ଲଟକେ ଆଉ ଭଲ୍ ଉକିସି। ବୋଇଲେ ଟିକେ ଟିକେ ଏନ୍ତା କରିଦେମା, ମାନେ ଟିକେ ଟିକେ ସୁଆଁରି ଦେମା ତେଲ୍ ଟିକେ ଟିକେ କହ ସବୁଥିକେ ଯେତ୍କି ଥି ଅଛେ। ଆମର୍ ନ ତ ବେଶୀ ନାଇଁନ, ଏଇଟା ଛୋଟ୍ଟା ଗୁଟେ ଘିନିଥିଲୁ ଆମେ ଏଥର। ଆଉ ଏନ୍ତା ମୁଇଁ ଇ ଦୁଇଟା ହିଁ ଛାଞ୍ଚ ଅଛେ। ଆଉ ସେ ଢୋକଲାର ତାର୍ ଇ ସବୁ ଦେଇଛେ, ବେଲେ ହେଥିର୍ ଲାଗି ଆନି ଯାଇଥିଲି। ଆଉ ଇଟା ହେଇଗଲା। ବେଟର୍କେ ଟିକେ ଚେକ୍ କରି ପକଉଁ କେନ୍ତା ହେଇଛେ ଯେ। ଦେଖ, ଫୁଲିକିରି ପୁରା ବହଲ୍ ଦିଶୁଛେ, ଘାଣ୍ଟିକିରି ଦେଖଉଛେଁ। ଥଲଥଲିଆ ପୁରା ଶୁଖା ହେଇଯାଇଛେ। ବେଲେ ଏଖେନ୍ ଏଥିକେ ଆମେ ନୁନ୍ ନୁନା ଦେମା। ଆଗୁନୁ ମୁଇଁ ନୁନ୍ ନି ଦେଇ, ବେଲେ ଏଖେନ୍ ନୁନ୍ ଦେଇଦେବି ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା। ଆଉ ଟିକେ ବାଗିର୍ କିନି ସେ ମିଠା ସୋଢ଼ା, ମିଠା ସୋଢ଼ା କଲେ ଖାଇବାର୍ ସୋଢ଼ା ଟିକେ ବାଗିର୍ ଚିମଟା ବାଗିର୍ ଦେମା। ଇଟା ଆମେ ସାଙ୍ଗେ ସାଙ୍ଗେ ବନଉଛୁଁ ବେଲେ ଇଟା ଟିକେ ଦେଲେ ଫୁଲବା କହ, ହେତ୍କି ନ, ଆଉ କିଛି ନି ହେ। ଆଉ ନି ଦେଲେ ବି ଚଲବା। ବେଲେ ଟିକେ ବାଗିର୍ ଇଟା ମୁଇଁ ଦେଇଦେଲି, ଚିମଟା ବାଗିର୍। ଆଉ ଟିକେ ଭଲ୍ କରି ଘାଣ୍ଟି ଦେବି। ଆଉ ଯେତ୍କି ପାଏନ୍ ଲାଗ୍ବା ବେଲେ ବି ଏଖେନ୍ ଦେମା, ପାଏନ୍ ଟିକେ 2-3 ଚାମଚ। ଆଉ ଯେନ୍ ଆମେ ଭାଜିକି ରଖିଛୁ ଧନିଆ ପତର୍, ମିର୍ସିଙ୍ଗା ପତର୍, ଚନା ଦାଏଲ୍, ବିରି, ହେ ସୋରଷୋ ଦେଇକିରି ହେଟାକେ ଏଖେନ୍ ଟିକେ ମୁଇଁ ଦେଇ ଦଉଛେଁ। ଫୁଟନ୍ଟେ ବଢ଼ିଆ ଲାଗ୍ସି, ଏନ୍ତା କଲେ ଟେଷ୍ଟ ଲାଗ୍ସି। ଖାଇବାର୍ ଲାଗି ଭଲ୍, ଯେନ୍ ଜିନିଷଟା ବି ବନାବ, ଖାଇବାର୍ ଲାଗି ଭଲ୍ ଲାଗୁଥିବାର୍ କଥା। ମାନେ ଘରର୍ ଲୋକ୍ ତ ଖାଏବେ, ଆମେ ତ ନିଜେ ଖାଏମା ବେଲେ। ଆଉ ଏଇଟା ମୁଇଁ ପୁଛି ପୁଛା କରି ଦେଇ ଦଉଛେଁ, ଦେଖ ଯେତ୍କି ଲାଗିଛେ ପତର୍ ପୁତ୍ରା। ଆଉ ଏଇଟାକେ ଏଖେନ୍ ଟିକେ ବାଗିର୍ ଘାଣ୍ଟି ଦେବି, ପହେଲେ ମିଶେଇ ଦେବି। ଆଉ ତାରପରେ ଯେତ୍କି ପାଏନ୍ ଦରକାର୍ ପଡ଼ବା, ଚାମଚ୍ ଥି ଟିକେ ଟିକେ କରିକିରି ପାଏନ୍ ଦେବି, ଥଲଥଲିଆ ହେବା ତ ହେ ହିସାବରେ ବନାମା। ଆଉ ନୁନ୍ ଆଉ ଯେନ୍ ଇ ସନ୍ଧକ ନୁନ୍ କହୁଛେଁ, ନୁନ୍ ଆଉ ଯେନ୍ ମିଠା ସୋଢ଼ା ଦେଇଛୁଁ, ହେଟା ବି ଭଲ୍ କରି ମିଶିଯିବା ସବୁଆଡ଼େ। ଆଉ ଏଟା 2 ଚାମଚ ବାଗିର୍ ପାଏନ୍ ଦେଇଦେଲିନ। ଆଉ ଇଟା ଦେଲେ କିନି ପୁରା ହାଲକା ହେଇଯିବା ହେ, ଏ ମିଠା ସୋଢ଼ା ଟିକେ ଦେଲେ ଇଟା ହାଲକା ବି ହେଇଯିସି ବଢ଼ିଆ ସେ। ଆଉ ଯେନ୍ତା ଆମେ ଇଡଲି ବନାସୁଁ, ହେ ହିସାବର ବନାମା, ବେଶୀ ପାତଲ୍ ନି କି ବେଶୀ ମୋଟା ନି, ଥଲଥଲିଆ ହିସାବର। ଆଉ ଛାଞ୍ଚ ମାନକେ ଏଖେନ୍ ମୁଇଁ ଦେଇଦେବି ଟିକେ ଟିକେ କରିକିରି। ଟିକେ କମ୍ ଦେଇଥିବେ, କାଏଁଯେ କି ପଛେ ଟିକେ ଫୁଲବା ବେଲେ ଜାନିକିରି। ଜାନିକିରି ଟିକେ ଟିକେ ଏନ୍ତା ଚମଚେ ଚମଚେ ଦେବି, ଯେତ୍କି ଧରାବା ହେ ହିସାବର। ଆଉ ସିଆଡ଼େ ପାଏନ୍ ବି ଗରମ୍ ହଉଛେ ବେଲେ ସୁବିଧା ଏ, ମାନେ ପାଏନ୍ଟା ଟିକେ ତପି ଯାଇଥିଲେ ଟିକେ ଜଲ୍ଦି ହେସି। ଆଉ ବହୁତ ଜଲ୍ଦି ବନିଯିସି ଇଟା, ବହୁତ ଜଲ୍ଦି, ମାନେ 10 ମିନିଟ୍ ଥି ରେଡ଼ି, ହେନ୍ତା ଏ। ଫଟାଫଟ ଇଡଲି ବନାବାରେ ଆଉ ବଢ଼ିଆ ଲାଗ୍ସି ବି। ଆଉ ମତେ ତ ଇଟା ସୁବିଧା ହେସି, ଆମେ ପ୍ରାୟ ଏନ୍ତା ବନାଇ ପକାସୁଁ। ଆଉ ଇଟା ମୁଇଁ ପାଏନ୍କେ ଅଲଗେଇକିରି ପାଏନ୍ଟା ଟିକେ ଟିକେ ତପୁଛେ। ତପୁଛେ ବେଲେ କିନି ଜାନିକିରି ସଜେଇ କଲେ କଲେ ଆରାମସେ ମଢ଼ାବେ ଇଟାକେ, ମଢ଼ାଲା ବେଲେ ଇଡଲିକେ। ଆଉ ଇଟା ଦେଇକିରି, ଭଲ୍ କରି ଦେଇକିରି ଖାପନିଟେ ଖାପିଦେମା ଏଖେନ୍। ତାର୍ ଖାପନିକେ ଖାପିଦେମା ଆଉ 10ନୁ 12 ମିନିଟ୍, ବେଶୀ ନି, 10ନୁ 12 ମିନିଟ୍ ଛାଡ଼ିଦେମା, ହେଲେ ଇଟା ରେଡ଼ି ହେଇଯିବା। ଆଉ ଇଆଡ଼େ ମୁଇଁ ଚଟନିକେ ଦେଖି ପକଉଛେଁ। ଚଟନିଟା ବି ବଢ଼ିଆ ବାଟି ହେଇଯାଇଛେ ଏନ୍ତା, ଆଉ ଟିକେ ପାଏନ୍ ଲାଗିଥିତା, ଟିକେ ବାଗିର୍ ଗାଢ଼ା ଅଛେ ଯେ ଭଲ୍ ଲାଗ୍ସି। ଭଲ୍ ସବୁ ଦେଇଛୁଁ, ଭଲ୍ ହିଁ ଲାଗ୍ବା। ଆଉ ଚଟନିକେ ଗିନା ଗୁଟେ ଥି ବହରେଇ ପକଉଛେଁ। ଏଦିକେ ଚଟନିଟା ରେଡ଼ି ହେଇଯାଇଥିବା କିନି, ହେଲେ ଇଟା ବାହାରବା କି ଖାଏବ। ବେଲେ ଚଟନି ସବୁ ରେଡ଼ି ହେଇ କରିବାରଟା ପହଲା କାମ୍ ଏ ଇଟା। ଆଉ ଚଟନିକେ ମୁଇଁ ବହରେଇ ଦେଲି, ଆଉ ଏଖେନ୍ ଟିକେ ଫୁଟନ୍ ଦେବି ଚଟନି ଥିକେ। ଏନ୍ତା ଖାଇଲେ ବି ଭଲ୍ ଲାଗ୍ସି ଯେ ଟିକେ ଫୁଟନ୍ ଦେଇଦେଲେ ଆଉ ଟିକେ ଭଲ୍ ଲାଗ୍ବା। ଆଉ ଏଥି ବି ଟିକେ ତେଲ୍ ଦେଇଦେଲି ଇନ ଡୁଆ ଥିକେ। ଆଉ ଟିକେ ସୁରଷୋ ଦେଇଦେବି। ଆଉ ଥିପେ ବାଗିର୍ ସୁରଷୋ ଦେଇ ଦେଉଛେଁ, ଯୁଡ଼େ ବାଗିର୍। ଆଉ ଶୁଖା ମିର୍ଚା ଟିକେ ଦେଇଦେମା, ଆଉ ମିର୍ସିଙ୍ଗା ପତର୍ ଯୁଡ଼େ ହେଲେ ହେଲା। ମାନେ ଶୁଖା ମିର୍ଚାର ଟିକେ ଟେଷ୍ଟ ଗୁଟେ ଅଲଗା ଏ, ଭଲ୍ ବି ଲାଗ୍ସି। ଆଉ ଏଇଟା ଟିକେ ମିର୍ଚାଟା ଟିକେ ହେଇଯାଉ। ଆଉ ଇ ଡୁଆଟା ଛୋଟ୍ଟେ ଯେ କିନି ବଡ଼ା ଡର୍ ଲାଗ୍ସି। ଆଉ ଟିକେ ବାଗିର୍ ପତର୍ ଦେଇ ଦଉଛେଁ। ମିର୍ସିଙ୍ଗା ପତର୍ ଇଟା ଦୁଇ ତିନିଟା ଦେଇଦେଲି। ଆଉ ଏଇ ଚଟନିକେ ଏଖେନ୍, ମାନେ ଏଇ ଛୋଁକ୍ ଏଖେନ୍ ଚଟନି ଥିକେ ଦେଇଦେବି। ଆଉ ରେଡ଼ି ହେଇଗଲା ଆମର୍ ଚଟନି। ମୁଫଲି ଚଟନି ବହୁତ ବଢ଼ିଆ ଲାଗ୍ସି, ଯେନ୍ତା ବି ଖାଅ, ଯେନ୍ଥି ବି, ଇଡଲି ଥି ଖାଅ, ଦୋସା ଥି ଖାଅ, ବହୁତ ବଢ଼ିଆ ଲାଗ୍ସି। ଆଉ ଫଟାଫଟ ହେଇଯିସି, ଜଲ୍ଦି ବି ହେଇଯିସି ଏଇଟା। ଆଉ ଏଖେନ୍ ଆମର୍ ଇଡଲିକେ ବି ଦେଖି ପକଉଁ, 10ନୁ 12 ମିନିଟ୍ ହେଇଗଲାନ ଏଦେ। ଏତ୍କି ରଖ୍ଲେ ହେଇଯିସି ସେଇଟା। ଆଉ ଟିକେ ଚେକ୍ କରି ପକଉଛେଁ। ଆଉ ଦେଖ, ଇ ସୁରସୋ, ଇ ପତରର ଫୁଟନ୍ ଗୁଟେ ଗୁଟେ ଦେଇଛୁଁ ଯେ କେତେ ସୁନ୍ଦର ଦିଶୁଛେ। ଏଇଟା ହେଇଯାଇଛେ, ଦେଖ, ନି ଲାଗବାର୍ ବେଲେ ଏନ୍ତା ଟିକେ ଚେକ୍ କରି ପକାବେ ଚାମୁଚ ଚୁମଚା ଥିକେ, କେନ୍ହି ଥିକେ ବି ହେଲେ, ମାନେ କଞ୍ଚା ଥିଲେ କଞ୍ଚା କଞ୍ଚା ବାହାରବା। ଆଉ ଏଇଟା ତ ନି ବାହାରି ବେଲେ ଏଇଟା ଟିକେ ବେଲ୍ ମାନେ ହେଇଗଲାନ ଏଇଟା। ଏଇଟା ଏଖେନ୍ ଟିକେ ଯେ ଛାଡ଼ି ଦଉଁ, ଟିକେ ଥଣ୍ଡା ହେଇଯାଉ, ତାର୍ ପରେ ବହରାମା, ନାହେଲେ ତ ଗରମ ଅଛେ, ଛାପକିଲେ ତବବା। ଆଉ ଏଇଟା ହେଇଗଲାନ ଥଣ୍ଡା। ଆଉ ଚାମୁଚ ଥିକି, ଚକୁ ଥିକି, କେନ୍ହି ଥି ବି ଏନ୍ତା ଏଇ କରିଦେଲେ, ଚଟୁର ପଚାରେ ନରା ଥିକେ ବି କରିଦେଲେ ଏଇଟା ବାହାରି ବାହାରି ଯିସି। ବେଲେ ଏନ୍ତା ମୁଇଁ ଏଇଟା ବହରେଇ ପକାଲିନ, ଆଉ ଏଖେନ୍ ଥାଲି ଥି ରଖିଦେବି। ଆଉ ରେଡି ହେଇଗଲା ଆମର୍ ଚଟନି ଆଉ ଇଡଲି ଫଟାଫଟ ବାଲା। ଆଉ ଆଜ୍ ମୁଇଁ କିନି, ଆଉ ଇଟା ବହୁତ ଲମ୍ବା ହେଇଯାଇଛେ ଲେଖେ ଲାଗୁଛେ ମତେ ବି। ବେଲେ ମୁଇଁ ଆଉ କିଛି ନି ଦେଖେଁ କି ବେଶୀ କଥା ବି ନି ଲାଗେ। ବେଲେ ଆମର୍ ଭିଡିଓ ଲମ୍ବା ହେଇଯାଇଛେ ବେଲେ ଏତ୍କି ଥି ହିଁ ରଖ୍ମା। ଆଉ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ଆଉ ସବୁ ଇଡଲିକେ ମୁଇଁ ଏନ୍ତା ବହରେଇ ପକଉଛେଁ। ଇଡଲି ବି ରେଡି ହେଇଗଲା, ଆଉ ଚଟନି ବି ରେଡି ଅଛେ। ଆଉ କେତେ ସୁନ୍ଦର ବି ଦିଶୁଛେ ଦେଖ, ଆଉ ଜଲ୍ଦି ହେଇଯିସି, ବହୁତ ଜଲ୍ଦି ଫଟାଫଟ ବାଲା ଜିନିଷ୍ ଏଇଟା। ବେଲେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ କହେବେ। ଆଉ ମୁଇଁ ଗୁଟେ ଖଣିକିରି ଦେଖାବି, କେତେ ନରମ ହେଇଛେ କି ଆଁଟ୍ ହେଇଛେ ଯେ। ଆଉ ଆପଣମାନେ ଆମର୍ ଭିଡିଓ ଦେଖୁଛନ୍ ଯେ ତାର୍ ଲାଗି ବହୁତ ବହୁତ thank you.